ସୋ ହ୍ୟାଲୋ ଆଣ୍ଡ ନମସ୍କାର ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବ। ବହୁତ ଦିନ ପରେ ଆପଣମାନଙ୍କର ସାମ୍ନାକେ ଆଇଛେଁ। ଏତେ ବିଜି କାମ ରହିଯାଉଥିଲା, ଯେନ୍ଥିର୍ ଲାଗି କି ମୁଇଁ ୟୁଟ୍ୟୁବରେ ଟୋଟାଲି ବି ଆସି ନାଇଁ ପାରୁଥାଇ। ଆଉ ଇ କେତେ ଦିନ ଯେନ୍ ଭେକେନ୍ସ ରହିଛି ଫ୍ରେଣ୍ଡସ୍, ସେ ଭିତରେ ଏନ୍ତା ଏନ୍ତା ଘଟଣା ମାନେ ଘଟି ଯାଇଛେ, ଯେନ୍ଟା କି ଇହାଦେ କହବାଟା ବଡ଼ା ହି ମୁସ୍କିଲ ଆଏ। ଯାହାର ବିଷୟ ଥି ପୁରା ଡିଟେଲ୍ସ ମୁଇଁ ବି ଆକ୍ଚୁଆଲରେ ନାଇଁ ଜାଣବାର୍ ତାଲେ ଆବ୍ ତକ୍ କେ, ଯେହେତୁ ମୁଇଁ ବହୁତ ବ୍ୟସ୍ତ ରହିଯାଇଥିନି। ତ ଘଟଣା ମାନେ ଯେନ୍ଟା ବି ଜାଣିଛେ, ଯେନ୍ତା କି ଷ୍ଟୁଡେଣ୍ଟ ମାନଙ୍କର ଉପରେ ଯେନ୍ ଗୁଟେ ଅତ୍ୟାଚାର ହେଇଛେ, ଟୁକେଲ ମାନଙ୍କର ଉପରେ ଯେନ୍ତା ହିସାବ ଅତ୍ୟାଚାର ହଉଛି, ଯେନ୍ଟା କି ଏକ୍ସପେକ୍ଟେସନର ପୁରାପୁରି ବାହାରେ। କେହି ବି ନାଇଁ କହିପାରନ୍ କି ଆକ୍ଚୁଆଲରେ ଗୁଟେ ମଣିଷଟେ ଏତେ ତଲକେ ଗିରି ଯାଇପାରେ। ଏନ୍ତା ଏନ୍ତା ଘଟଣା ମାନେ ଘଟି ଯାଉଛି, ଯେନ୍ ଜିନିଷଟା କି ହୁଏତ ମତେ କଭର କରବାର୍ କଥା, କିନ୍ତୁ ମୁଇଁ କଭର ନାଇଁ କରିପାରବା। ଆଉ ଅନେକ ଘଟଣା ମାନେ ଘଟୁଛି, ଯେନ୍ ଜିନିଷଟା କି ମୁଇଁ ତାର୍ ଇନଫରମେସନ୍ ବି ପାଇ ନାଇଁ ପାରି ଇଥର। ଆଉ ମୁଇଁ ଟିକେ ୟୁଟ୍ୟୁବରୁ ବହୁତ ଦୁରିଆରେ ରହିଲି, ତ ସେଥିଲାଗି ସମସ୍ତଙ୍କୁ ସରି। ଆଉ ମୁଇଁ ଆଶା କରମି କି ନେକ୍ସଟ ରେଗୁଲାର ରହେମି। ଆଉ ଗୋଟେ ଜିନିଷଟେ ଫ୍ରେଣ୍ଡସ୍, ମୁଇଁ ଆକ୍ଚୁଆଲିରେ ଇହାଦେ ଟିକେ ବହୁତ ବ୍ୟସ୍ତ ରହେମି, ସେଥିଲାଗି ବୋଲି ମୋର୍ ଯାହା ବି ଭିଡ଼ିଓ ମାନେ ଆସ୍ବା, ମାନେ ଗୁଟେ ଗୁଟେ ଭିଡ଼ିଓ ପାଖାପାଖି 2 ଦିନ 3 ଦିନ ଗ୍ୟାପ୍ ଗ୍ୟାପ୍ରେ ଆସିପାରେ। ତ ଦେଖୁନ୍, ମ୍ୟାନେଜ୍ କରୁନ୍। ଆଉ ମୁଇଁ ଆଶା କରମି କି ସମସ୍ତଙ୍କର ପ୍ୟାର ମୋର୍ ସାଙ୍ଗେ ଲାଗି ରହୁ, ଯଦି ଗ୍ୟାପ୍ ରହୁଛେ ପହେଲେ ବି। ଆଉ ନିଜର ଫ୍ରେଣ୍ଡସ୍ ମାନଙ୍କୁ ସେୟାର କରବେ ୟାର। ଆଉ ଅଲଗା କିଛି କହବାର୍ ଲାଗି ନାଇଁ ଚାହବା। ଯେନ୍ ଜିନିଷ୍ ମାନେ ଘଟି ଯାଉଛେ, ଶୁନଲେ ବି ଅଜୀବ ଲାଗୁଛେ। ହେତେ ତ ଡିଟେଲ୍ସ ଭାବେ ନାଇଁ ଜାନି, ନାଇଁ ହେଲେ ତାର୍ ବିଷୟରେ ବି ଆଉ ଗୁଟେ ଭିଡ଼ିଓଟେ ନିହାତି କ୍ରିଏଟ୍ କରିଥିତି। କିନ୍ତୁ ଟ୍ରାଏ କରମି ମୁଇଁ ସେ ବିଷୟରେ ସବୁ କିଛି ଇନଫରମେସନ୍ ନେଇକରି ଭିଡ଼ିଓ ମାନେ କ୍ରିଏଟ୍ କରବାର୍ ଲାଗି। ଆଉ ଗୁଟେ ଜିନିଷଟେ ୟାର, ଷ୍ଟୁଡେଣ୍ଟ ମାନଙ୍କର ଲାଗି କିଛି କଥା କହବାର୍ ଲାଗି ଚାହୁଁଛେ। ଏଟା ହଉଛେ ସେ ସଂଘର୍ଷର ଲାଇଫ୍ ଏ। ଇ ଟାଇମ୍ରେ ଯଦି ତମେ ସଂଘର୍ଷ ନାଇଁ କରବ ବେଲେ ହୁଏତ ଆଗକେ ଯାଇକରି ଫ୍ୟୁଚର୍ରେ ବହୁତ ପସ୍ତାବା ଲାଗି ପଡ଼ିପାରେ। ତ ଦେଖ, ତୁମେ ଯାହା ବି ମେହନତ କରିପାରୁଛ, ଇ ଟାଇମ୍ରେ ହିଁ କର। ଆଉ ଇ ଟାଇମ୍ରେ ଯଦି ଇହାଦେ ମେହନତ ନାଇଁ କରିପାରବ ବୋଲେ ମତେ ନାଇଁ ଲାଗେ କି ତମେ ଆଗକେ ଗଲା ପରେ ଆଉ ମେହନତ କରିପାରବ। ମେହନତ ଯଦି କରବ ବୋଲେ ସେ ଟାଇମ୍ରେ କେନ୍ ମେହନତ କରବ ନା ରଫା ଗଇଁତି ଧରିକରି ତମକୁ ମେହନତ କରବା ଲାଗି ପଡ଼ବା, ଘମଲା ଉଠାବା ଲାଗି ପଡ଼ବା, ସିମେଣ୍ଟ ଉଠାବା ଲାଗି ପଡ଼ବା। ତ ବିଚାର କର ତମେ ନିଜେ ଯେ ଇହାଦେ ମେହନତ କରବ କି ଆଗକେ ବଡ଼ ହେଇ ସାରଲା ପରେ, ନିଜର ଏଜ୍ ପଲେଇ ସାରଲା ପରେ ରଫା ଗଇଁତି ଧରିକରି ସିମେଣ୍ଟ ବୋହିଯିବ କି ଅଲଗା କିଛି କାମ କରିଯିବ। ତ ଫ୍ରେଣ୍ଡସ୍, ମୁଇଁ ଚେଷ୍ଟା କରମି ପୁରା ରେଗୁଲାର ଭିଡ଼ିଓ ଡାଲବା ଲାଗି। ତ ପୁରା ଅଲ୍ ଡେ ତ ଡାଲି ନାଇଁ ହୁଏ, 1-2 ଦିନର ଗ୍ୟାପ୍ କରି କରି ମୁଇଁ ଭିଡ଼ିଓ ମାନେ କ୍ରିଏଟ୍ କରମି ଆଉ ଆପଣମାନଙ୍କର ପାଖକେ ପହଞ୍ଚାମି, ଯେନ୍ ଟାଇପ୍ର ବି ଯାହା ବି ଇନଫରମେସନ୍ ମୋର୍ ପାଖକେ ଆସ୍ବା। ତ ଏଇଟା ଛୋଟିଆ ଅପଡେଟ୍ଟେ ଜଷ୍ଟ ଦେବା ଲାଗି ଚାହୁଁଥିନି। ତ ସେଥିଲାଗି ବହୁତ ବହୁତ ଧନ୍ୟବାଦ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଲି, ନିଜର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ସେୟାର କରିଦେବେ ଭିଡ଼ିଓକେ।